Hello friends, good morning. ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଜିର ଗୁଟେ ନୂଆ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ତ ଚାଲୁନ୍, ବ୍ଲଗ୍‌କେ କଣ୍ଟିନ୍ୟୁ କରୁଥାଉଁ। ଆଉ ଆଜି ଦେଖୁନ୍, ପୁରା ଯିବାର ଖିରା ଗୁଟେ ନିକେ ଫେର୍ ବାହାରଲୁନ। ଆଉ ତ ବ୍ଲଗ୍‌କେ କଣ୍ଟିନ୍ୟୁ କରିଥାଉଁ, କେନ୍‌କେ ଯାଉଛୁଁ, କାଣା କରି ଯାଉଛୁଁ, କାହିଁ ଯାଉଛୁଁ ଯେ ଆପଣମାନଙ୍କୁ ସେନ୍‌କେ ଯାଇକରି ପହଞ୍ଚିକରି ବତଉଛେଁ ମୁଇଁ। ଫ୍ୟାନ୍ ଚାଲୁଛେ ତ ଆବାଜ ଶୁଭୁଛେ। ତ ଚାଲୁନ୍ ଯିମା, ଟିକେ ପରେ ଫେର୍ ଆପଣମାନଙ୍କ ସହିତ କଥା ହେବି। ହ୍ୟାଲୋ ଫ୍ରେଣ୍ଡସ୍, ତ ଦେଖୁନ୍, ଇଟା ଆମେ ଆସିଛୁଁ ଆମର୍ ଗାଁ। ଆମର୍ ଗାଁ ବେଲେ ମୋର୍ ଶାଶ୍ ଘରର୍ ଗାଁ। ଆଉ ଇ ପାଖେ ଅଛେ ନ, 13 କିଲୋମିଟର ହେବା ଆମର୍ ଇ ବରଗଡ଼ରୁ। ତ ଇଟା ଘରକେ ଆସିଛୁଁ, ଆଜି ଆମର୍ ଘରେ ପୂଜା ଅଛେ। ତ ଚାଲୁନ୍ ଘରକେ ଯିମା, ଆଉ କେଁ ପୂଜା କରୁଛୁଁ ଯେ ସେନ୍‌କେ ଯାଇକରି ମୁଇଁ ଆପଣମାନଙ୍କୁ ଦେଖାମି। ତ ବ୍ଲଗ୍‌କେ କଣ୍ଟିନ୍ୟୁ କରିଥାଉନ୍। ଆଉ ଦେଖୁନ୍, ଇଟା ଆମର୍ ଗାଁ, କେନ୍ତା ଗାଁ ଆମର୍ ଗାଁ ଯେ ଦେଖି ପକଉନ୍ ଟିକେ। ଆଉ ଦେଖୁନ୍, ଇଟା ଘରକେ ବି ପହଞ୍ଚି ଆଇଲୁନ। ଆଉ ହେଟା ବସିଛନ୍ ପିଢ଼ାନ ମୋର୍ ଶାଶ୍ ଆରୁ ମୋର୍ ନନ୍ଦ। ଆଉ ମୋର୍ ନନ୍ଦ ଘରେ କାଲିଠାନୁ ଆଇଲିନ। ଆଉ ଆମେ ଆଜି ଆସୁଛୁଁ, ସେମାନେ ଆଘ ଆସିଛନ୍, ଆମେ ପଛେ ଆଉଛୁଁ। ଆଉ ଆମର୍ ହେନ୍ତା କାମ୍ ଲାଗି ବୋଲିକରି ଆମେ ଲେଟ୍‌ରେ ଆଉଛୁଁ। ଆର୍ ଆଜି ଏକା ପୂଜା ଅଛେ, ଆଜି ଏକା ଆସୁଛୁଁ। ତ ହେଟା ଆଉ ତାର୍ ପରେ ଦେଖୁନ୍, ଇଟା ପୂଜା ଆରମ୍ଭ ହେଇଗଲାନ। ଆରମ୍ଭ ବେଲେ ପୂଜାରୀ ଆସ୍ଲେନ ଆଉ ସଜ କରୁଛନ୍ ପୂଜାର୍ ଲାଗି, କାଣା କାଣା କରସନ୍ ଯେ ତାକର୍ ରେଡି କରୁଛନ୍। ଆଉ ଇଟା ହଜବେଣ୍ଡ ଆଉ ମୋର୍ ଶାଶ୍ ଶଶୁର୍ ଦୁଇଟା ବସିଛନ୍ ହେନା ପୂଜା ଭିତରେ। ଆରୁ କାଣା କାଣା ତାକର୍ ସଜବଜ କରୁଛନ୍, ପୂଜାର୍ ଲାଗି ସବୁ ରେଡି କରୁଛନ୍। ଆଉ ମୁଇଁ ଟିକେ ବାହାରୁ ଇଟା ଭିଡିଓ ବନେଇ ଦଉଛେଁ। ଆଉ କାଣା ହେଲା କି ପାଖେ ବସିଥିଲେ ସମସ୍ତେ ତ ବେଲେ ଭିତରକେ ଯାଇନି ହଉଥିଲା, ତ ନି ଯାଇନ, ହେନ ବାହାରୁ ଥାଇକିରି ଟିକେ ଭିଡିଓ ବନେଇଦେଲି। ଆଉ ଇଆଡ଼େ ଦେଖୁନ୍ କାଣା କରୁଛନ୍ ଯେ ଇଟା ଫେର୍ ରନ୍ଧା ଘରେ ମୋର୍ ଭାଞ୍ଜି ହେଟା ଖିରି ବନଉଥିଲେ, ଭୋଗ କରବାର୍ ଲାଗି। ଆଉ ଇଟା ମୋର୍ ଦିଅର୍ ନଡ଼ିଆ ତାର୍ ଉଚଲଉଛେ। ଇତାର୍ କାମ୍ କିଛି ନାଇନ, ଖାଲି ନଡ଼ିଆ ଉଚଲଉଛେ ନ। ତ ଚାଲୁନ୍, ପୂଜା ଷ୍ଟାର୍ଟ ହେଇଗଲାନ। ଦେଖୁନ୍, ବହି ପଢୁଛନ୍। ଆଉ ଆମେ ଏକା ପାରେକେ କିନି ଶନି ମେଲା ପାଞ୍ଚ ପାଲି ବସେଇ ଦେଇଥିଲୁ ହେଟା। ଆଉ କାଣା ହେସି କି ପାଲେ ପାଲେ କରି ଘରକେ ଯାଇ ନି ହୁଏ କରି। ଆଉ ଇନ ଆମେ ବରଗଡ଼େ ରହେସୁଁ ବେଲେ, ଏକଲା ରହେସୁଁ ବେଲେ, ଇନ ଏକଲା ମୁଇଁ ଟିକେ ନି ପାରେ ଏନ୍ତା ଭିଡ଼୍ କାମ୍ ବେଲେ। ଆଉ ପୂଜା ପାଠ୍ ଟିକେ ଏତେ ଘରେ ସଭେ ଥିଲେ ଆର୍ କଲେ ଭଲ୍ ଲାଗ୍ସି ବେଲେ, ହେଥିର୍ ଲାଗି ଏକଲା ଆମେ ଇନ ରହେସୁଁ ବେଲେ, ହେଥିର୍ ଲାଗି ନାଇଁ କରୁଁ ଏନ୍ତା ପୂଜା ମାନେ। ଆଉ ତ ଘରକେ ଯିମା ବେଲେ କର୍ମା ବୋଲି ଭାବୁଥିଲୁ ବେଲେ, ବହୁତ୍ ଦିନୁ କରବାର୍ ଥିଲା, ବାକି ଆସି ତ ସବୁ ଶନିବାର ଆସି ନି ହୁଏ ବେଲେ ଏକା ପାଲିକେ କରିଦେଲୁ ହେଟା ପାଞ୍ଚ ପାଲି। ଆଉ ଥରେକେ କହେସନ୍ ଯେ ସମସ୍ତେ ବଲସନ୍, ଏକା ପାଲିକେ ଥରେକେ କଲେ ପାଞ୍ଚ ପାଲି ଭଲ୍ ନିସେ ବଲସନ୍, ବାକି କାଁ କରବେ, ଅସୁବିଧା ହେଲେ କରବାର୍ ପଡ଼୍ସି ସବୁ। ଆଉ ନାଇଁ କରବାର୍ ଅପେକ୍ଷା କରବାର୍ଟା ହି ଭଲ୍, ପାଞ୍ଚ ପାଲି ହଉ କି ଯେନ୍ତା ବି ହଉ ବଲିକରି। ଆଉ ଥରେ ଥରେ କରି ତ କରି ନି ପାରୁଁ, ବାକି ଏକା ପାଲିକେ କରିଦେମା ବଏଲୁ ଆଉ ହେଟା କରୁଛୁଁ। ବାକି ଫେର୍ ବି ମୁଇଁ ପାଞ୍ଚ ପାଲି ଜାକିର୍ ମୁଇଁ ପୁରା ଉପାସ୍ ଏକା ରହିଥିଲି। ତ ଚଲବା ବଲିକରି କହେଲି। ପୂଜା ଶନି ମେଲା ନାଇଁ ବସେଇ ଘରେ, ବାକି ଫେର୍ ବି ଉପାସ୍ ମୁଇଁ ରହିଛେଁ ବେଲେ ହେନ୍ତା କରି କରୁଛୁଁ ଇଟା। ତ ମହାପୁରୁ ଜାନୁଛନ୍ ନ, ଯେନ୍ତା କରି କଲେ ବି ଶୁନବେ ନ। ତ ଇଟା ଏନ୍ତା ଚାଲିଛେ ପୂଜା। ଆଉ କିନି ଇଟା ପାଞ୍ଚ ପାଲି କଲା ପରେ ପାଞ୍ଚ ଥର୍ ବହି ପଢ଼ା ଲାଗ୍ସି, ପାଞ୍ଚ ଥର୍ ଆଲତି ଦିଆହେସି। ପୁରା ସେ ଦିନେ ଦିନେ କରି ଯେନ୍ତା ପୂଜା କରବାର୍ କଥା ହେନ୍ତା କରି ପାଞ୍ଚ ଥର୍ କରସନ୍ ପରେ। ଆରୁ ଲାଷ୍ଟକେ ଫେର୍ ହୋମ କରସନ୍, ଆରୁ ତାର୍ ପରେ ଯାଇକି ପୂଜା ସରସି, ଆଲତି କରାହେସି ଆରୁ। ବେଲେ ଇଟା ଏନ୍ତା କରୁଛନ୍, ଇଟା ପାଞ୍ଚ ଥର୍ କରି ଆଲତି ଦିଆହେଲା, ପାଞ୍ଚ ଥର୍ କରି ବହି ପଢ଼ା ହେଲା, ତ ଏନ୍ତା କରି ଚାଲିଛେ। ଆରୁ ଆମର୍ ଗାଁ ନ କିନି ନାମ ଯଜ୍ଞ ବି ବସିଛେ, ବେଲେ ନାମ ଯଜ୍ଞରଟା ହୋ ହାଲ୍ଲା ସବୁ ଶୁଭୁଛେ, ବେଲେ ଇ ବହି ପଢ଼ାଟା କିଛି ଶୁଭୁନି ଥାଇ, ସେଟା ମାଇକ୍ ଲାଗିଥିଲା ବେଲେ ଜୋରେ ଶୁଭୁଥିଲା। ଆଉ ତାର୍ ପରେ ଦେଖୁନ୍, ଇଟା ଫେର୍ ଘେ ମୁଇଁ ରନ୍ଧା ଘରକେ ପଲେଇ ଆସିଛେଁ, କାଣା କରୁଛନ୍ ବୋଲି ଦେଖି। ଆଉ ଇଟା ପୁରୀ ବନା ଚାଲିଛେ, ଭୋଗର୍ ଲାଗି ନ ଏକା ପୁରୀ ଖିରି ବନେଇଥିଲୁ। ବେଲେ ହେଟା ବନଉଛନ୍, ଆମର ସେ ଝିଆରୀ ଗୁଟେ ଅଛନ୍, ଆଉ ଭାଞ୍ଜି ମାନେ ଅଛନ୍, ଆଉ ମୋର୍ ନନ୍ଦ, ଇଟା ସଭେ ମିଶିକିରି ବନଉଛନ୍। ଆଉ ଇଟା ମୁଇଁ ଆଉ ମୋର୍ ଭାଞ୍ଜି ଇଟା ସାଇଡ୍କେ ବସିଛୁଁ, ଆମେ ବନଉଥିନୁ ଭିଡିଓ। ଆଉ ହେଟା ଦେଖୁନ୍, ଭାଞ୍ଜି ଲେମ୍ବୁ ପାଣି ଗୁଲୁଥିଲେ। ଆଉ ଇଆଡ଼େ ଦେଖ, ମୋର୍ ଭାଞ୍ଜି ଗୁଟେକେ ମଝିଆଟା ଇଟା ମୋବାଇଲରେ ବିଜି ଅଛନ୍, ତ ମୁଇଁ ଟିକେ ଭିଡିଓ ବନେଇ ଦେଇଛେଁ ତାକର୍ଟା ବି, କାଣା କରୁଛନ୍ ଦେଖିବେ ବୋଲିକରି ଏଟା। ଆଉ ମୁଇଁ ସମସ୍ତଙ୍କର ଭିଡିଓ ବନଉଥିଲି ବସିକରି, ଆର୍ କାଁ କରମି। ଆର୍ ମୋର୍ ଦିଅର୍ ତ ସକାଲୁ ବେଲ୍ ବୁଡ଼ି ଗଲା, ସେ ନଡ଼ିଆ ଫଟାତି ତାର୍ ଦିନ ସରିଗଲା, ଆର୍ ତାର୍ ଅଲଗା କାମ୍ କିଛି ନି, ନଡ଼ିଆ ଫଟେଇ ଫଟେଇ ତାର୍ ଦିନ ସରିଗଲା। ଏନ୍ତା ଥିଲା ଆମର୍ ଶନି ମେଲା ବାଲା ବ୍ଲଗ୍। ମୋର୍ ମା ଦେ। ହ୍ୟାଲୋ ଫ୍ରେଣ୍ଡସ୍, ତ ଦେଖୁନ୍, ଇଟା ଏବେ ପୂଜା ସରଲା ଆମର୍। ଆଉ ପୂଜା ତ ପୁରା ବଢ଼ିଆଁ ସେ ହେଲା। ଶନି ମେଲା କରବାର୍ ବହୁତ ଦିନୁ ଇଚ୍ଛା ଥିଲା, ତ ଫାଇନାଲି କରିପାରିଲୁଁ ଇଥର। ତ ଗାଁକେ ଆସବାର୍ ସୁବିଧା ନି ହେଲେ କରି ନି ହଉଥିଲା, ତ ଇଥର କରିଦେଲୁଁ। ତ ଇଟା ଦେଖୁନ୍, ତାପରେ ପୂଜା ସରଲା ପରେ ଇଟା ଭୋଗ ଭୁଗା ଖାଉଛନ୍ ସମସ୍ତେ। ଆଉ ଆଜିର ବ୍ଲଗ୍କେ ମୁଇଁ ଇନ ଏଣ୍ଡ କରୁଛେନ। ଆରୁ ଆଶା କରୁଛେଁ ଆପଣମାନଙ୍କୁ ସମସ୍ତଙ୍କୁ ଭଲ୍ ଲାଗିଥିବା। ଆଉ ବ୍ଲଗ୍ ଯଦି ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ ଗୁଟେ କରିଦେବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଯେନ୍ ମାନେ ନୂଆ ଦେଖୁଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ କରିଦେବେ। ଆଉ ଫେର୍ ଗୁଟେ ନେକ୍ସଟ ବ୍ଲଗ୍ରେ ଦେଖା ହେମା। ଆଜିର୍ ଲାଗି ମୁଇଁ ରହେଲି, ଟାଟା।